ଜୁହାର, ଜୟ ମା ଲକ୍ଷ୍ମୀ। ଆଶା କରୁଛେଁ ମୋର୍ ୟୁଟ୍ୟୁବ୍ ପରିବାର ସଭେ ଭଲସେ ଥିବେ। ଆମେ ଇଟା ଆଜ୍ ବନେଇଥିଲୁ ପହେଲା ଗୁରୁବାର ମଗଶିର ମାସର ମା ଲକ୍ଷ୍ମୀ ପୂଜାର ଲାଗି କେତେ ସାରା ପ୍ରସାଦ। ଦେଖୁନ୍, ଆଉ ଆପଣମାନଙ୍କର ଲାଗି ତ ମୁଇଁ ସବୁବେଲେ ଭଲ୍ ହିଁ ଚାହେଁସି। ଆଶା କରୁଛେଁ ସମସ୍ତେ ଭଲସେ ଥିବେ। ମା ଲକ୍ଷ୍ମୀ ସମସ୍ତଙ୍କୁ ଭଲସେ ରଖିଥାଉନ୍। ଦେଖୁନ୍, ଇଟା ମୁଇଁ ବନଉଛେଁ ପୁରୀ, ମାନେ ପୁରୀ ଅଟାର ଯେନ୍ଟାକି ମୁଇଁ ବେଲୁଛେଁ, ଆଉ ପୁରୀକେ ବେଲି ଦଉଛେଁ। ଦେଖୁନ୍, ଯାହାର୍ ଘରେ ଯେନ୍ତା, କିଏ କାକରା ବନାବା, କିଏ ମଡ଼ା ବନାବା, କିଏ ସୁଆଁଲି ବନାବା, କିଏ ପୁରୀ ବନାବା। ଇ ଗୁରୁବାର ମାନକେ ସିନ୍ନି ମନଭୋଗ ବି ବନାଲେ ହେସି। ମୁଇଁ ଗୁଟେ ପାଲି ବନାମି ସିଓର, ଆଉ ଆପଣମାନକୁ ସେୟାର ବି କରମି କେନ୍ତା ସିନ୍ନି ମନଭୋଗ ବନାସନ୍ ଯେ। ପୁରୀ ବି ବେଲି ଦଉଛେଁ, ଆଉ ଇଆଡ଼େ ମୋର୍ ମା ଇଚଲେ ଦଉଛନ୍ ନଡ଼ିଆ। ନଡ଼ିଆ ଇଚଲାବାରଟା ଦେଖିକରି ଆପଣମାନେ ଜାନି ପାରୁଥିବେ ମୁଇଁ କାଣା କରମି କି ମଡ଼ା। ପହେଲା ଯେତେଟା ଆମେ ବନାସୁଁ ପୁରୀ, ଖିରି, ମଡ଼ା, ଯାଣା ହିଁ ବନାସୁଁ, ପହେଲା ମା ଲକ୍ଷ୍ମୀକେ ଭୋଗ ଦିଆଯାଏସି, ତାରପରେ ଖୁଆଯାଏସି। ଆଉ ଇଟା ନଡ଼ିଆକେ ମୋର୍ ମା ଇଚଲେଇ ଦେଲେ, ତାରପରେ ମୁଇଁ ତାହାକେ କୁରି ଦଉଛେଁ ଭଲସେ। ଇଟା କୁରି କୁରା ଦେମି, କୁରି କରି ଯେନ୍ ତଲ୍ ସାଇଡ୍‌ର ଥିବା କୁରି ନି ହୁଏ କି ନି, ହେତାକେ ମୁଇଁ ହେମଦସ୍ତାରେ ଠେସି ଦେମି। ଆଉ ସବୁକେ ମୁଇଁ ଚିନିରେ, ମାନେ ପାଗେ ଆନି ଚିନି ସାନି ଦେମି। ଆଉ ଛାନି ହେଲା ବେଲେ ଅଲରେଡ଼ି ସେଟା ଛାନି ହେଇଯାଏସି, ହେଥିର୍ଲାଗି ପାଗବାର୍‌କେ ନି ପଡ଼େ। ଆଉ ଦେଖୁନ୍, ଆମେ କୁରି ଦଉଛେଁ, ଆଉ ଯେନ୍ ତଲ୍ ସାଇଡ୍ ଥିବା ତାକେ ପନଖିରେ ଟିକେ କାଟବାର୍‌କେ ପଡ଼୍‌ସି। ଏଟା ମୁଇଁ କାଟି ଦଉଛେଁ ସ୍ଲୋ ସ୍ଲୋ। ଆଉ ଭିଡିଓ ଟିକେ ସ୍ପିଡ୍ ଥିଲା ତ ହେଥିର୍ଲାଗି ମୋର୍ ହାତ୍ ବି ସ୍ପିଡ୍ ଚଲୁଛେ। ଏନ୍ତା ନି ଭାବବେ କି ଏ ବା, ଏତେ ସ୍ପିଡ୍ କାମ କରୁଛେ ରେ ବୋଲି। ଦେଖୁନ୍, ମୋର୍ ବ୍ଲଗ୍ ଭଲ୍ ଲାଗୁଥିଲେ କିନି ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଏଟା ମୁଇଁ ଚାହେଁସି ମୋର୍ ୟୁଟ୍ୟୁବ୍ ପରିବାରନୁ। ଆଉ ଏଟା ମୁଇଁ ହେମଦସ୍ତାନୁ ଠେସି ଦଉଛେଁ ଏଟାକେ ଭଲସେ। ତାପରେ ଏଛିନି ମୁଇଁ ବନାମି ସୁଜିର୍ ମଡ଼ା। ଦେଖୁନ୍, ଏଟା ନଡ଼ିଆ ଅଧା ନେଇକରି ମୁଇଁ ଚିନି ସାନି ଦଉଛେଁ। ଆଉ ଏଟା ପହେଲା ମୁଇଁ ଭୋଗ ଲାଗି ବନାମି। ଏଥି ନଡ଼ିଆ ଦେଇ ଦଉଛେଁ। ନଡ଼ିଆ ଦେଇକରି ଦେଖୁନ୍, ମୁଇଁ ମସ୍ତ ବନାସି, ମସ୍ତ ଏନ୍ତା ହିସାବେ କରବେ, ନଡ଼ିଆ ବିଲକୁଲ ବି ନି ବାହାରେ ବାହାରକେ। ଆମେ ସେ ମୋମୋଜରେ ଭରସୁଁ, ହେନ୍ତା ଭରବେ, ଭଲସେ ଗୁଲୁ ଗୁଲୁ କରିଦେବେ। ଦେଖୁନ୍, ଆଉ ଏନ୍ତା ସେ ପୁର ଭରବେ ଯେନ୍ତା ବାହାରକେ ନାଇଁ ବାହାରବା। ହଁ, ଛୋଟ୍‌ଟେ ଗୁଲୁ ନେଇଥିବେ ଆଉ ଆପଣ ଏତ୍କି ପୁର ଭରଲେ ହେବା କେଁ? ନି ହୁଏ ନା, ହେଥିର୍ ଲାଗି କହୁଛେଁ। ଆଉ ଏଇଟା ମୁଇଁ ମଡ଼ା ବନେଇ ଦଉଛେଁ। ତାପରେ ମୋର୍ ମା ଏଇଟା ଛାନି ବସୁଥିଲେ ବେଲେ ତାକୁ ମଡ଼ା ଦୁଇଟା ନେଇଦେମି। ଦେଖୁନ୍, ମୋରଟା କେନ୍ତା ହେଇଛେ କି ମା, ହେନ୍ତା ବତାମି ବୋଲେ ସେଟା ମତେ ଉସତ୍ ଲାଗ୍‌ସି କି କିଏ କହେବା କି ହଁ, ଭଲ୍ ବନେଇଛୁ ବୋଲି। ଦେଖୁନ୍, ଏଇଟା ମୁଇଁ ମଡ଼ା କରିଦଉଛେଁ। ଆଉ ମଡ଼ା କରି ସାରିଲା ପରେ ଏଟାକେ ମୁଇଁ ନେଇଦେମି। ଏଇଟା ଗରମ ଗରମ ଛାନିଦେମା। ତାପରେ ପହେଲା ଭଗବାନଙ୍କରନୁ ମା ଲକ୍ଷ୍ମୀକେ ଭୋଗ ଚଢ଼େଇଦେମା। ଦେଖୁନ୍, ଏଇଟା ପୁରୀ ଏଇଟା ସବୁ ରେଡି କରାହେଇଛି। ଆଉ ଏଇଟା ସବୁ ଦୀପ୍ ଦୁପା ଜାଲିକରି ମୁଇଁ ଭିଡିଓଟେ କ୍ଲିକ୍ କରିଛେଁ ଆପଣମାନଙ୍କୁ ସେୟାର କରବାର୍ ଲାଗି। ମା ଲକ୍ଷ୍ମୀ ସମସ୍ତଙ୍କୁ ଭଲସେ ରଖିଥାଉନ୍। ତାଙ୍କୁ ତ ଭୋଗ ଦିଆ ହେଲା, ତାରପରେ ସମସ୍ତଙ୍କୁ ତାଙ୍କର ଆଶୀର୍ବାଦ ଥାଉ ଯେ ସମସ୍ତେ ଭଲସେ ଥାଉ, ସମସ୍ତଙ୍କର ଦେହପା ଭଲସେ ଥାଉ, ମୁଇଁ ହେତ୍କି ଚାହେଁସି। ଆଉ ମଗଶିର ମାସର ଗୁରୁବାରେ ମା ଲକ୍ଷ୍ମୀର ପିଠାପନା ଯେନ୍ତା ମହକିସି ଘର୍ ଯାକର ଯେ ନି କହନ ରେ ବୁଆ, କାହାର ଘର୍ ଏନ୍ତା ହେସି?